ସମସ୍ତଙ୍କୁ ନମସ୍କାର, ଜୟ ମା ମାଣିକେଶ୍ୱରୀ। ୱେଲକମ୍ କରୁଛେ ମୋର ଆଉ ଗୁଟେ ନ୍ୟୁ ବ୍ଲଗ୍। ମୁଇଁ ତ ଭଲ୍ ଅଛେ, ଆପଣମାନେ ବି ବହୁତ ଭଲ୍ ଥିବେ ବୋଲି ମୋର ଆଶା ଓ ବିଶ୍ୱାସ। ଆଜି ହଉଛି ମା ସରସ୍ୱତୀଙ୍କ ପୂଜା ତରଫରୁ ସମସ୍ତଙ୍କୁ ଅଭିନନ୍ଦନ ଓ ଅଶେଷ ଅଶେଷ ଧନ୍ୟବାଦ ଓ ଶୁଭକାମନା। ଆଜିର ଭିଡ଼ିଓ ଯଦି ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରିଦେବେ ଆଉ କମେଣ୍ଟ କରିଦେବେ। ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବା ବୋଲେ ସବସ୍କ୍ରାଇବ୍ ଗୁଟେ କରିଦେବେ। ଚାଲ, ଆଜି ବ୍ଲଗ୍ ଷ୍ଟାର୍ଟ କରିଦେବେ। ଦେଖ ସାଙ୍ଗମାନେ, ଆମର ପିୟୁଷ ଆଜି ସରସ୍ୱତୀ ପୂଜା ଆସୁଛେ, ଯାଉଛେ। ତୋର ଚପଲ ନାଇଁ ପିନ୍ଧି ଏ ବା? ହେଁ? ତୋର ଚପଲ ନାଇଁ ପିନ୍ଧି କେ? ହେଁ? ଗାଧଲୁ କେ? ଆରେ ପିୟୁଷ, ହେଁ? ଥଣ୍ଡା ଲାଗୁଛେ କି ନି? ହେଁ? ଥଣ୍ଡା ଲାଗୁଛେ କି ନି? ହେଁ? ଦେଖ, ସେନେ କାଣା କାଣା ଧରିଛୁ, ଦେଖୁ ଟିକେ। ଜରି ନେ କାଣା କାଣା ଧରିଛୁ ଟିକେ ଦେଖେ ଦେ। ଦେଖୁ ଟିକେ। ଚପଲ କାଣା ନାଇଁ ପିନ୍ଧି? ହେଁ? ଦେଖୁ, ଏ ଜରି ନେ କାଣା କାଣା ଧରିଛୁ, ଦେଖୁ ଟିକେ। ଏ ଜରିଟା ଟିକେ ଦେଖେ ଦେ। ହେଁ? ଏ ଜରିଟା ଟିକେ ଦେଖେ ଦେ। ହେଁ? ଜରି ନେ କାଣା ଅଛି ଦେଖୁ। ନଡ଼ିଆ ହେଇଟା ହେଇଛେ କି ନି? ହେଁ? ପିୟୁଷ। ପିୟୁଷ। ନଡ଼ିଆ ହେଇଟା ହେଇଛେ କି ନାଇଁ? ହେଁ? ଏ ବୁଆ। ନଡ଼ିଆ ହେଇଟା ଅଛି କି ନାଇଁ ଦେଖୁ ଟିକେ। ପିୟୁଷ। ହେଁ? ବାବୁ। ନଡ଼ିଆ ହେଇଛେ ନା ଦେଖୁ। ନଡ଼ିଆ ହେଇଟା ଅଛି କି ନାଇଁ? ଏ ବୁଆ। ଏଟା କେନ୍ ଯାଉଛୁ? ହେଁ? ହେଁ? ଏ ବୁଆ, ଏଟା କେନ୍ ଯାଉଛୁ ମଇଲା ଆଡ଼େ? ଗାଧିଛୁ ଆର୍। କୁକୁର ମାନେ ହଗିଥିବେ, ଇଆଡ଼େ ପଲେ। ଚାଲ, ଇଆଡ଼େ ଚାଲ। ଚାଲ, ଇଆଡ଼େ, ଛି। ଏ ଦେଖ, ଗାଧି ଯା, ଧୁଇ ଲଉଛୁ, ଚାଲ। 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 ନାଇଁ, ନାଇଁ, ପୂଜା କରି ଖାଲି କରି ଦିଅ। ବୁଝିଲ ନି, ହଁ? ହେଁ? ଆ ଇଆଡ଼େ, ଆ। ଦେଖ, ଗାଡ଼ି ଯାଉଛେ। ଆ ଇଆଡ଼େ। ନଡ଼ିଆ ହେଟା ଦେବା, ନଡ଼ିଆ ହେଟା ଲୁଣ କେଁ? ହେଁ? ଆ। ନଡ଼ିଆ ହେଟା ଦେବା। ଆ, ଆ, ନଡ଼ିଆ ହେଟା ଦେବା। ପରି କେନେ ଗଲା? ହେଁ? ପିୟୁଷ? ଦେ, ଦେ, ହେଟା ଦେବେ। ହେଁ? ନଡ଼ିଆ ଦେ, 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 ଦେ। ଚପଲ ନାଇଁ ପିନ୍ଧବା, ଦେଖୁଛ କି ନାଇଁ? ମନ୍ଦିର ପୂଜା କରିଯିବି ବୋଲି। ଏ ଫୁଲ୍ କିଏ ରଖିଛୁ ଗୋ? ପରି କେଁ? ତୁଇ ବି ଦୁଇଟା ଭରିଥା। ଜରି ନ ଭରିଥା। ଇ ଫୁଲ୍ ଗୁତଲା ନ ମାଲା। କିଏ? ଦେ, ମାଲା ଗୁତା ହେଇଛି। ହଁ, ହେଟା ଧରିଥା। ହଁ, ଥୋ ନା। ଆର୍ ସେ ଛୁଟିଆ ଛୁଟିଆଟା ଭରିଥା କେତେଟା। ଛୋଟଟା କେତେଟା ଭରିଥା। ଏ, ପାଟ ଆବା, ପାଟ ଆବା। ତୋ ନାନୀ କେନ୍ତା? ଏ, ତୋ ନନା। ଏ, ତୋ ଦିଦାକେ ଦେ ରେ, ହେଟା କରବା। ତୋ ନାନା କେନ୍ତା ପାଠ ପଢ଼ଲା? ଏ, ଛୁଟିଆଟା ମାନେ ଭରିଥା। ଛୁଟିଆଟା। ତୋ ମାମା କେନ୍ତା? ଏ, ମାଲା ରେ, ମାଲା ହେଟା। ଛୁଟିଆଟା ଗୁତି ଦେଇଛୁ। ହେ। ହେ, ଦେ, ଦେ, ଗୁତି ଦେଲି ନା। ଏ, ନଡ଼ିଆ ଦେ। ତୋ ମାମା କେନ୍ତା ପାଠ ପଢ଼ଲା, ଚାକିରି କଲା? କେନ୍ତା ଚାକିରି କଲା? ନଡ଼ିଆ ଏଇଟା ହେଲେ ତ ଫାଟା ଭାଇ। ହେଁ? ପାଡ଼ସି ଦେଖସି ମୁଇଁ। ଫଟାଲୁ ବଏଲେ। ଆର୍ ମାଷ୍ଟର କି ବାମନ ଲୋକ୍ ନାଇଁ ଫଟାବା, କିଏ ଫଟାବା? କାତି ମାନେ ନାଇଁ ଛଡ଼େଇ ଦେବା ନାକି? କାତି ନାଇଁ ବାମନ ତ ନାଇଁ ଛଡ଼େଇ ଦେବା। ନାଇଁ ଫଟା ରେ, ହେଇଟେ ଦଉଛେ। କାତି ନାଇଁ ହେଟେ ଦେବା। ଦେଖ ସାଙ୍ଗମାନେ, ଭାଜି ଶାଗ୍ କିଣି ଆନଲି ଏଇଟା। କେତେ ଟଙ୍କା, କେତେଟା ବିଡ଼ା ଏଇଟା? ଗୁଟେ ବିଡ଼ା 2 ଟଙ୍କା। ପାଞ୍ଚଟାରେ 10 ଟଙ୍କା। ହଁ। ମୁଇଁ 40 ଟଙ୍କା ଦେଇଛି। ଏ ବୁଆ। 40 ଟଙ୍କା ଦେଇଛି। କୋବି ଦେଖଲା କେ? ହେଁ? କୋବି ଦେଖବା ବେଲେ ବେଡ଼ା ହେଇଯିବ। 30 ଟଙ୍କା ଗୁଟେକେ। ଏଡ଼େ ବଡ଼ଟା ପୁରା 1 କେଜି, 1.5 କେଜି ହେବା। କୋବି ନାଇଁ ଦେଲା। ହଁ। କୋବି। ଆନବି ଭାଇ। ହେଁ? ଆନଲେ ତ ଭଲ ହେବା ନା। ଆମର ବିନ୍ଦୁ ତ ଭାଜି ଶାଗ୍ ଆନିଛେ, ଆମ୍ମା କୋବି ଆନିଛେ। କେତେ ଟଙ୍କା ନେଲା ଗୁଟେ? 30 ଟଙ୍କା। 30 ଟଙ୍କା। ହଁ। କେଜି ହେବା? କେଜାଣି, ତୁରେଇଥିଲେ ସିନା। ବହୁତ ବଡ଼ ଅଛି। ଇନ ଆର ବଡ଼ ବଡ଼ଟା ଅଛି। ନା। ଗୁଟେକେ 30 ଟଙ୍କା ନେ। ହଏ, ହଏ। ପତର କୋବି ବି 30 ଟଙ୍କା ଗୋ। ଭଲ ଅଛି। ଭଲ ଅଛି ତ। ସେ ସାପ ମାନେ ଗୋଟେ ଗୋଟେ ଥିସି। ଭିତରେ ନାଇଁ କେ ଗୋଟେ ଗୋଟେ ବାହାରସି ଯେ। କେନ୍ତା ହେଇଛି? କେଡ଼େ ଦେଖ, ଛାଡ଼ି ଏନ୍ତା କରି। ଏନ୍ତା ଭିତରେ ଥିସି ନା ସାପ ଗୋଟେ ଗୋଟେ। ହେଁ? କିରି କିରିଟା। ନିଲି ସାପ ଗୋଟେ ଗୁରେ ହେଇଥିଲେ। ଇନ ନୁ କୁବି ଡାଲ ବାହାରିସି। ଛୁଟିଆ ଥିଲା ବେଲେ ଏନ୍ତା କରିଦେ, କାଢ଼ି ଦେସନ୍। ଇଟା କାଁଟା ଏନ୍ତା ହେଇଛି? କେନ୍ଟା? ଇଟା ମାନେ। ଇଟା ମାନେ କି ଜାଣେ? ବେଶୀ ଫୁଟଲା ନାଇଁ ହେବା ହୋ। ହଁ? ହେଥିର୍ ଲାଗି ଏନ୍ତି ହେଇଛି। ମାନେ ପରୀ ରେଡ଼ି ହେଇଗଲା ନା, ଆଜି ସରସ୍ୱତୀ ପୂଜା ଅଛି, ପୂଜା କରି ଯିବା ଯେ, ନାଇଁ କେ? ପୂଜା କରି ଯିବୁ କେ? ହଁ। ହଁ, ଚାଲ। ପିୟୁଷ କେନେ ଗଲା? ହେଁ? ପିୟୁଷ କାର୍ ସାଙ୍ଗେ ଗଲା? ନାଇଁ ଜାନୁ? ହଁ। ତାର୍ ଫୁଲ୍ ମାନେ ଗୁତି ଦେଇଛେ ଆମେ। ଚାଲା। ଏଟା କାଣା କରବୁ? ମାଖବୁ ଗ୍ଲିସେରିନ୍। ପୂଜା ଦିନେ ନାଇଁ ମାଖନ୍ କେଁ? ପୂଜା କରି ଗଲା ଦିନେ। ହେଁ? ଏଟା କାଣା କାଣା ଧରିଛ ଏଟା ଦେଖ। ଟିକେ ଦେଖେ। କାଣା? ନଡ଼ିଆ ଆର୍ ଧୂପକାଠି। ଠିକ୍ ଅଛି। ଭଗବାନକେ କାଁ ବୋଲି ମାଗବୁ ପୂଜା କଲେ? ହେଁ? କାଁ ବୋଲି ମାଗବୁ କହ? ହେଁ? କାଁ ବୋଲି ମାଗବୁ? ହେଁ? ଭଲ୍ ପାଠ ଦେ ବୋଲବୁ କେ? ଆର୍ କାଁ କାଁ ବୋଲବୁ? କହିଦେ। ହେଁ? ହେଁ? କାଁ ବୋଲବୁ? କହିଦେ ଟିକେ। ହେଁ? ହାଏ ଫ୍ରେଣ୍ଡସ୍, ଦେଖ, ଇଟା ମାନେ ଛୁଆମାନେ ଯାଉଛନ୍ ସ୍କୁଲ ଯିବାର୍ ଲାଗି ସନ୍ ଇଟା। କାଁ କରି ଯାଉଛ ଛୁଆମାନେ? ପୂଜା, ପୂଜା କରି। କାଁ ପୂଜା ଅଛେ ଆଜି? ସରସ୍ୱତୀ ପୂଜା। କାଁ ବୋଲି ପୂଜା କରବ ଆଜି? ଆମର କଣ୍ଠେ ବତା, ଆମକେ ପାଠ ଦିଅ। ପାଠ ଦିଅ ବୋଲିକରି। ହଁ। ଆର୍ ପିୟୁଷ, ତୁଇ କାଁ ବୋଲୁ? ହେଁ? ପିୟୁଷ, କାଁ ବୋଲି ପୂଜା କରବୁ? ତୁଇ ସିଲେଟ୍ ଧରିଛୁ କେଁ? ଖଡ଼ି ଛିଆବୁ କେ? ଦେଖୁନ୍, ସିଲେଟ୍ ଟିକେ ଦେଖୁନ୍। ସିଲେଟ୍ ଟିକେ ଦେଖେଇ ଦେ। ହେଁ? ପକେଇଦେଲୁ ନା। ସିଲେଟ୍ ଟିକେ ଦେଖେଇ ଦେ, କାଢ଼ି ଦେ, କାଢ଼ି ଦେ। ଆର୍ ଖଡ଼ି କେନ୍ଟା? ହଁ, ଖଡ଼ି। ଆର୍ ସିଲେଟ୍ ଟିକେ। ସିଲେଟ୍। ହଁ, ସିଲେଟ୍। ଆଜି ଆମର୍ ପିୟୁଷର ଖଡ଼ି ଛିଆବେ ନା ପିୟୁଷ? ହେଁ? ହଉ, ଧର। ପ୍ରସାଦ ଖଣ୍ଡେ ଖଣ୍ଡେ ଆନବ, ହେଁ? କାଁ କାଁଟା କରିଛନ୍ ତମର ହେନେ? ହେଁ? ଭରି ଦେନେ। ତମର ସ୍କୁଲ୍ ନେ କାଣା କରିଛନ୍? ହେଁ? ସୁଜି? ଆର୍ କାଣା? ହେଁ? ଖାଲି ସୁଜି ନା କେଁ? ସୁଜି ଆର୍ ବୁନ୍ଦି। ମୂର୍ତ୍ତି ଆନିଛନ୍ କି ଫଟୋ? ମୂର୍ତ୍ତି। ଡେକୋରେସନ୍ ସରଲା ନା? ନା। ତମରଟା ଯେ ପିୟୁଷ? ହେଁ? ତମରଟା ଫଟୋ କେଁ? ହେଁ? ପିୟୁଷ? ତମରଟା ଫଟୋ କେଁ? ହେଁ? ହେଲା। ଛୁଆମାନକେ ପୂଜା କଲେ କେତେ ଉତ୍ସାହ ନାଇଁ। ଆମର୍ ପରୀ ତ 4 ବଜା ନୁ ଉଠିଛେ, ଆଜି ପୂଜା କରୁଛି। ନାଇଁ ପରୀ? ଆଜି ଅ ଲେଖବୁ କେ ପିୟୁଷ? ଅ ଲେଖବୁ? ଚାଲ ପିୟୁଷ। ହଉ, ଚଲ। ଦେଖ ସାଙ୍ଗମାନେ, ଏଇଟା ପରୀ ନଡ଼ିଆ ଆନି କରିଦେଇଛେ। ବୁନ୍ଦି ଖାଇଦେଲୁ କେତେ? ମତେ ଆନି ଦେ ବୋଲୁଛି। ହେଁ? କାଁ ମତେ ଆନି ଦେ ବୋଲୁଥିଲା, କାଁ ଆନି ଏନ୍ତି? ହେଁ? ମୁଇଁ ଯେ ଜୁଗିଛେଁ ଖାଇମି ବୋଲିକରି। ତୁଇ ତ ଏକ୍ଲା ଲୋକ୍ ଖାଇବୁ, ମୁଇଁ ଜାନିଛେଁ। ପରୀ ତ ଆନି ଦେବାର କଥା ନା। ହେଁ? ପରୀ ଆନି ଦେଇଥିତୁ କି ନି ତୁଇ ଖାଇବାଟା? କାହାକେ ଦେଇଦେଲା? କେନ୍ ବୁଢ଼ା ଗୁଟେ? କେନ୍ ବୁଢ଼ାକେ ଦେଲୁ? କାରଟା ଦେଲା? କେନର୍ ବୁଢ଼ା ସେଟା? କେନର୍ ବୁଢ଼ା? କେନର୍ ବୁଢ଼ାକେ ଦେଲ? ଚିହ୍ନିଛ କେଁ? ଦେଖ ସାଙ୍ଗମାନେ, କେନ୍ ବୁଢ଼ା ଗୁଟକେ ଇମାନେ ଦେଇଦେଲେ ତାକର୍ ନଡ଼ିଆ ଆରୁ ତାକର୍ ବୁନ୍ଦି ବୁନ୍ଦା ସବୁ। ନାଇଁ? ହେଁ? ସେ ମାଗଲେ କି କାଣା? ଆମ ଆଡ଼େ ନୁ ଭୁକେଥିଲେ। ଭୁକେଥିଲେ ଯେ ଦେଇଦେଲ? ଠିକ୍ କଲ। ଚଲ ବନେଇ ଦେଲ ଯେ। ଯାକେ ବି ତ ଦେଲ। ଠିକ୍ ଅଛି। ହେନ୍ତା କାମ କରବ ହେଲା। ତୋକେ ଭଲ୍ ଲାଗଲା କେଁ ଗୋ? ଭଲ୍ ଲାଗୁଛେ ରେ ବୁଆ। ଭଲ୍ ଲାଗୁଛେ। ଉଷା ଉଷା ଖାଉଛୁ କି ନି? ଖାଉଛେ। ନାଇଁ। ଯେ ତୁଇ କେତେ ଏକ୍ସାଇଟେଡ୍ ଅଛୁ କହ। ନାଇଁ ଜାନେ ବୁଆ, ମୁଇଁ ନାଇଁ ଜାନେ। ନାଇଁ ଜାନେ ବୋଇଲେ ହେଟା ନାଇଁ ସେ। ତୋର୍ ପିଲାକେ ଏନ୍ତି କରି ବିହା କରବୁ ଯେ କେତେ ଖୁସି ଅଛୁ ବୋଲୁଛେଁ। ଖୁସି ତ ଅଛେ, ଖୁବ୍ ଖୁସି ଅଛେ। ହେଟାକେ କହୁଛେଁ। ତାର୍ ବଡ଼ ଭାଇ ମାନେ ଗଲା ଖୁସି ଅଛେ, ସବୁ ଲୋକ୍ ଖୁସି ଅଛେ। ହେଟା ତ। ଘରର୍ ପରିବାର ତ ସବୁ ଖୁସି କରି ଅଛେ। ଯେ ବିହା ଦିନେ ଯେନ୍ ମୋର୍ ପିଲାର୍ ମା ମାନେ ନାଚସନ୍ ଯେ ତୁଇ ନାଚବୁ କେଁ କହ ତ? ନାଇଁ ବୁଆ, ମୁଇଁ ନାଇଁ ନାଚି ନାଇଁ ଜାନେ ଗୋ ବୁଆ। ନାଚବୁ କେଁ କହ? ନାଇଁ ନାଚି ଜାନେ ମୁଇଁ। ନାଚସନ୍ ହେ ଦେ। ଇ ସେ ଲବ ଭାଇ ଆର୍ ଟୁନି ଭାଉଜର୍ ମ୍ୟାରେଜ୍ ନେ ନାଇଁ କେଁ? ଏନ୍ତି କରି ଲବ ଭାଇର୍ ମା ଏନ୍ତି କରି ନାଚିଥିଲେ। ଆମେ ତାକର୍ ଭିଡିଓ ଦେଖନୁ। ହେଥିର୍ ଲାଗି ସେଟା ସୋର୍ କଲି ଆର୍ ପଚରେ ଦେଖୁଛେ ଯେ ତୁଇ ବି ନାଚବୁ କେଁ ବୋଲଛେ। ନାଚି ନାଇଁ ଜାନେ। ନାଚି ଜାନଲା ପରା ଲାଗଲା, ନାଚି ନାଇଁ ଜାନେ।